ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ, ନମସ୍କାର। ମୁଇଁ ପିଙ୍କି, ପିଙ୍କି ଅଲ୍ ଟାଇପ୍ ବ୍ଲଗ୍‌କେ ସ୍ୱାଗତ କରୁଛେଁ। ତ ଫ୍ରେଣ୍ଡ, ଏବେ ଇଭିନିଂର 8:30 ହେଇଗଲାନ, ଆଉ ମୁଇଁ ସକାଳେ ନିକା ବ୍ଲଗ୍‌କେ ମୋର କଣ୍ଟିନ୍ୟୁ ବିଲକୁଲ ବି କରି ନାଇଁ ପାରିଥିଲି। ଜାଣିଥିଲେ, ମୁଇଁ ଲାଇଭ୍ ଯେତେବେଳେ ଆସିଥିଲି ସେତେବେଳେ କହି ବି ଥିବି, ଯେନ୍ ମାନେ ମୋର ଫେସବୁକ୍‌ରେ ଥିଲେ, ମୁଇଁ ଲାଇଭ୍ ଆସିଥିଲି ତ ଜାଣିଥିବେ। ତ ଏବେକା ଇଭିନିଂ 8:30 ହେଇଗଲାନ। ତ ଏଇଟା ଭାବଲି କି ନାଇଁ, ବ୍ଲଗ୍‌ଟାକେ କଣ୍ଟିନ୍ୟୁ କରିଦିଅ, କାରଣ ବହୁତ ଛୋଟିଆଟେ ଥିଲା ମୋର ବ୍ଲଗ୍, ମୁଇଁ ବହୁତ ଟିକେ ନ ସୁଟ୍ କରିଥିଲି, ସେଥିର୍ଲାଗି ବୋଲିକିରି। ଆଉ ଜାଣିଛନ୍ ବାବୁର ଦେହ ଖରାପ, ତ ଏଇଟା ମୁଇଁ ବାବୁ ପାସ୍ତା ଖାଇବା ଲାଗି ଏବେ କାନ୍ଦୁଛେ। ତ ମୁଇଁ ଜାଣିଛେ 100% ସେ ନାଇଁ ଖାଏ, ଲେକିନ୍ ଖାଲି ହେନ୍ତା ତାକେ ଇଚ୍ଛା ଲାଗୁଛେ ସାୟଦ, ତ ହେଥିର୍ଲାଗି ବୋଲିକିରି ସେ ଖାଇମି ବୋଲୁଛେ। ତ ତାର୍ ଲାଗି ପହେଲା ପାସ୍ତା ଟିକେ ବନେଇଦେମି। ତାପରେ ଝାଡ଼ାର ମେଡିସିନ ଆଉ ବାନ୍ତିର ମେଡିସିନ ଦିଆ ହଉଛି, ଲେକିନ୍ ଝାଡ଼ା ବାନ୍ତି ତାର ବିଲକୁଲ କମବାର୍ ନାଇଁ। ତ ଛୋଟିଆ ଡାଳିମ୍ବ ଗୁଟେ ନେଇକି ଆମେ ଆମର ଗଛରୁ ଆଣିଛେ, ତ ସେଟାକେ ମୁଇଁ ଗ୍ରାଇଣ୍ଡର କରିଦେମି, ଆଉ ଏଟାକେ ନେଇକା ଛାଙ୍କିକିରି ଗୋଟେ ଚାମଚ ପରେ ତାକେ ପିଏଇ ଦେମି, ସାୟଦ ତାକେ ଟିକେ ଭଲ୍ ଲାଗ୍‌ବା, ସାୟଦ ରାତିରେ ଆଉ ଝାଡ଼ା ଝୁଡ଼ି ନାଇଁ ହୁଏ। ସେ ଝାଡ଼ା ଯାଇ ଯାଇ ନେଇକା ପୁରା ୱିକ୍ ହେଇଗଲାନ, ତ ସେଥିର୍ ଲାଗି ବୋଲିକିରି ତାକେ ଏବେ ଇଟା ଦେଶୀ ପ୍ରୋସେସ ଟିକେ କରି ଦେଖମା। ଆଗରୁ ବି ଥରେ କେତେ ଏନ୍ତା ହେଇଥିଲା ଯେ ନେଇକା ଏନ୍ତା ହିଁ କରିଥିଲି ତ ଛାଡ଼ିଥିଲା। ଆଉ ହସ୍ପିଟାଲର ମେଡିସିନ ବେଲେ କିଣିକିରି, ମେଡିକାଲ ଭିତରଟା ତ ନାଇଁ ଛାଡ଼େ, ମୁଇଁ ଜାନିଛେ ଭଲସେ। ତ କିଣିକିରି ଯେନ୍ ହେଇଥିଲା ସେଟା ନାଇଁ ଛାଡ଼ବାର ତାର, ଇଟା କରି ଦେଖସି ଯେ ଇଟା ଲେକିନ୍ 100% ଛାଡ଼ସି। ତ ତାର ଝାଡ଼ା ତ ଯେନ୍ ହଉଛି ନିକା, ପେଟ୍ ତ କାଟୁଛି, ସେ କାଣା ଆଉ ଖାନା ଖାଇବା, ହେଥିର୍ ଲାଗି ସେ ଖାନା ନାଇଁ ଖାଇବା। ତ ଏଇଟା ଟିକେ କରିଦେସି ଯେ ଭାଲ୍ କାଲକେ ଆଉ ଝାଡ଼ା ନାଇଁ ଯାଏ, କମିଯିବା। ତ ଏଟା ହେଲା କଥା ଆଉ। ତ ଏଟା ଯେନ୍ ଟିକେ କେତେ ମଞ୍ଜି ବାହାରିଛି, ଏଟା ଫିକି ଦେମି, ଏଟା ନାଇଁ ଦିଏନ, ଖାଲି ତାର ଚୁପାକେ ଖାଲି ଏ ଯେ ଟିକେ କେତେ ପାଣି ଦେଇ ଦଉଛେଁ ଆଉ ଗ୍ରାଇଣ୍ଡର କରିଦେମି ତ ହେବା। ତ ଫ୍ରେଣ୍ଡ, ଯଦି ମୋର୍ ଚ୍ୟାନେଲରେ ଅଛନ୍, ମୋର୍ ଫେସବୁକ୍‌ରେ ଥିଲେ ଫଲୋ କରିଦେବେ, ଆଉ ମୋର୍ ୟୁଟ୍ୟୁବରେ ଥିଲେ ସବସ୍କ୍ରାଇବ୍ କରିଦେବେ, ଆଉ ଲାଇକ୍ ସବସ୍କ୍ରାଇବ୍ କରବାର୍ ଲାଗି ତ ବିଲକୁଲ ନାଇଁ ଭୁଲବେ। ତ ପାସ୍ତା ତ ତାର ବାଟେ ହଉଛି, ଲେକିନ୍ ୟାକୁ ପହିଲା ଗ୍ରାଇଣ୍ଡର ଟିକେ କରିଦେସି। ଆଉ ଆଜି ଏବେ ନାସ୍ତା, ଖାନାରେ ବନାମି ଅଣ୍ଡା ଆଉ ପରଟା। ଦେଖ, ଅଣ୍ଡା ଏବେ ଆଣିକିରି ଯାଇଛନ୍। ଆଗ ଯେନ୍ତା ଟ୍ରେ ବାଟେ ଅଣ୍ଡା ଆଣୁଥିଲୁ ନିକା, ଏବେ ନାଇଁ ଆଣବାର୍। କାଏଁ ଯେ କହେମି କାଁ, ମଝିରେ ଦୁଇ ତିନି ଟ୍ରେ ଅଣା ହେଇଥିଲା, ବେଲେ ଦୁଇ ତିନି ଥର ଅଣା ହେଇଥିଲା ଯେନ୍ ଟ୍ରେ ବାଟେ। ସବୁବେଳେ ଅଣା ହେସି, ଲେକିନ୍ ଇ ମଝି କଥା କହୁଛେଁ, ଏବେ ଲାଷ୍ଟ ଟାଇମ୍ ଯେନ୍ ଅଣା ହେଇଥିଲା, ଥରେ ଅଣା ହେଇଥିଲା ଯେ ପାଞ୍ଚଟା କି ଛଅଟା ଅଣ୍ଡା କୁହା ବାହାରିଥିଲା, ଫେର୍ ମଝିରେ ଥରେ ତିନିଟା ବାହାରିଥିଲା। ତ ସେଥିର୍ ଲାଗି ବୋଲିକିରି ମୁଇଁ କହିଲି କି ନାଇଁ, ଆଉ ଟ୍ରେ ବାଟେ ଅଣ୍ଡା ନାଇଁ ଆଣବ, ଏବେ ଯେବେ ଆଣବ 10ଟା ଆଣବ ଯେ ଥରେ ଦୁଇ ଥର ଖାଇଦେଲେ ସରିଯିବା। ଆଗ ନହେଲେ ସବୁବେଳେ ଅଣ୍ଡା ଟ୍ରେ ସବୁବେଳେ ଆସୁଥିଲା, ଲେକିନ୍ ଏବେ ହେଲାନ 2 ମାସ ପରି ହେଲାନ ଆଉ ଟ୍ରେ ବାଟେ ଅଣ୍ଡା ନାଇଁ ଆଣବା। ଓ ମାମା, ପୁରା ବଡ଼ ତୋର୍ ଲାଗି ଉଷ ଗ୍ରାଇଣ୍ଡର କରିଦଉଛେ। ଭିଡିଓରେ ଆସବୁ ତୁଇ? ରୋ, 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 ନାଇଁ ଚଲା ଇଆଡ଼େ, ମତେ ମୋର୍ ହାତ କଟୁଛେ। ଓ ମାମା। ଗୋଲ। ରୋ, ଗୋଲ କର୍ମା ପଛେ। ମାମା। ଓହୋ। ଏସା। ହଁ, ଏସା କରମି ଯେ ଟିକେ ରୋ। ହଁ। ଆଇବୁ? ହଁ। हो गया। हो गया। हो गया। अभी पिएगा जूस। ओके? अनार का जूस पिएगा ना अभी? जूस खंडा। କଣ ହେଇଛେ? जैसे बॉल। ନାଇଁ ବେବି, କମ ନାହିଁ, ବହୁତ ହେଇଛି। ଛାଙ୍କି ଦେମି ଟିକେ ଗିନାରେ। This no, no juice. हमें नो जूस चाहिए। जूस चाहिए? हाँ। Okay baby. हमें नो चाहिए जूस। जूस चाहिए? हाँ। मोर बाबा मम्मी। ଏତ୍କି ବାହାରଲା। हमें नो चाहिए, चाहिए। ଏତ୍କି ଏଟା ବାହାରଲା ତ ବାବୁକେ ଟିକେ ପିଏଇ ଦେସି। ପି। ସବୁ ପିଇଦେବୁ? ହଁ। ପ୍ରମିଜ? ହଁ। ଆଁ କର। ଆଁ କର, ଆଁ କର, ଆଁ କର। ଆଁ କର। ଦେଖ, ଦେଖ, ଦେଖ। ଜୁସ୍ ଚାହିଏ ବୋଲୁଥିଲୁ ନା ଏବେ? ହଁ, ଡମ୍ପ ଟ୍ରକ୍ ବି ଦେମି। ରୁମ୍‌କେ ଗଲେ ଡମ୍ପ ଟ୍ରକ୍ ଦେମି। ଏଟା ଫୋନ ଆତ। ବହୁତ ପରେଶାନ କରୁଛୁ ରେ ବାବୁ। ମୋ ସୁନା ପୁଅ ପିଇଦେବା। P, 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 P. ଛି ରେ ବାବୁ, ପି ନା। ଏଟାକେ ଧରି ମରି କରି ପିଆସି ରେ। ବହୁତ ବଦମାସି। ସ୍ନେହା, ଆ ତ ଜଲଦି ଆ, ତାର ନାକ କାନ ଚିପି ଦିଆ। ପି, ପି, ପି ରେ ବାବୁ। ଧର ତ। ହଁ, କସୁ ମୁଡ୍ ଖରାପ ହେସି। ଇଆଡ଼େ, ଇଆଡ଼େ। ଦେ ଇନ, ଦେ। ଇନ ଦେ। ଦେ ଇନ ଆଣ। ନାଇଁ ପିଇଲେ ପିଇ ଦେ। ପି। ପିଇ ଦେ। ପି। ସୁନା ପୁଅ ମୋର, ପିଇ ଦେ, ପିଇ ଦେ, ପିଇ ଦେ। ମାଇ ବେବି। ପିଇ ଦେ, ପି। ଆଗ। ଆଗ। ପି, ପି, ପି। ପି ଦେ। ଏ ଦେ, ପାନି ଆଣି ଦେ, ପାନି। ପି, ପି, ପି। ସବୁ ଆଡ଼େ। ଏ ଦେଖ, ଲାଇଟ୍ ବି ଗଲା ନା କର। ପି, ପି। ଦେ ରେ, ପାନି ଦେ। ଦେ। ଜୁସ୍ ପିଇବୁ? ହେଲା? କାଇଁ କାନ୍ଦୁଥିଲୁ ଏତ୍କି ଲାଗି? ଦେଖିନା ମାରିବ। ସବୁଆଡ଼େ ଶାଢ଼ୀ ସୁଢ଼ା, ବେଡସିଟ୍ ସବୁଆଡ଼େ ପକେଇଦେଲା। ଅଟା ଟିକେ ଦଳି ପକାସି ପହେଲା ଏବେ। ପିଇଲୁ ଜୁସ୍? କଷା ଲାଗୁଛି ପାଟି? କଷା ଲାଗୁଛି ଯେ ନିକା ସେ ଜିଭ୍ ଲମ୍ବେଇକି ରହିଛି, ଏତେ ବଦମାସ ଯେ ନିକା କହ ନାଇଁନ। କାଲି ବ୍ରଶ କରିଦେବୁ, ହାଁ? ଓକେ? ଶୁଖି ଗଲାନ ଗୁଟେ ଦିନ। ପ୍ଲେଟ୍ ଟେ ଦେ। ଅନା ଟିକେ ଖୁଏଇ ଦେସି ଖାଇବା କାଁ। ଖାଇବୁ ବାବୁ? ଖୁଏଇଦେବି ବେଟା। ଛା। ଏ ଯେ ବଦମାସି ନାଇଁ। ଖା, ଚାବି ଚାବି ଖା। ଦେଖା ତ ମତେ। ଦେଖ, ଦେଖ, ମତେ ଦେଖ, ମତେ ଦେଖ, ମତେ ଦେଖ। ବେବି, ଚାବି ଚାବି ଖା। ତୁଇ ଖାଲି ଚୁଉଁଥା ସେଟା। ନେ। अच्छा है? ବାବୁ, ଏତ୍କି ଖାଇବୁ ଗାଁରେ? ରଖିଦେସି, ବାପା ଆଇଲେ ଛଡ଼େଇ ଦେଲେ ଖାଇବେ। ଦେଖ, ଏତ୍କି ଖେଲାକେ 3 ବରଷ ଲାଗବା। ଏବାଟା ମୁଇଁ ହାତ ଧୋଇକରି ଆସି, ହାଁ? ତୁଇ ନିଜେ ନିଜେ ଖାଇବୁ? ଏବାଟା ସେ ବେବି ବାଲା ଚାମଚ ଦେ ତ, ଆନ୍ ଦେ। ବାବୁ, ମୁଇଁ ଅଟା ଦଳି ଦେସି, ହାଁ? ସେ ଷ୍ଟିଲରଟା ଏଥିରେ ଖାଇ ନାଇଁ, ଗୋଟେ ଚାଉମିନ ଥୋଡ଼ି ନା ଖାଉଛି। ଏଟା ପାସ୍ତା ଖାଇମି ବେଲା ଯେ ପାସ୍ତା ବନା ହେଇଛି, ଖାଇବା କି ନାଇଁ ଯେ କେ ଜାଣିଛି। ଏଟା ଡାଳିମ୍ ଟିକେ ଦେଲା, ଡାଳିମ୍ ଟିକେ କେତେ ଖାଉଛି। ଯେନ୍ ରାସ୍ତାକେ ଇଚ୍ଛା ଲାଗୁଛି ଖାଇମି ବୋଇଲେ ସେଟା ଦିଆ ହଉଛି, ଲେକିନ୍ ସେ ଫେର୍ ଖାଇବାର୍ ନାଇଁ। ପାସ୍ତା ବନା ହେଇଛି, ସ୍ନେହା ନିହା ବି ଟିକେ ଟିକେ ଖାଇଦେବେ, ଏତ୍କି ସାରା ତ ବାବୁ ଖାଏ ନାଇଁ। ପୁତଲୁ ପଢୁଥିଲା ତ ମୁଇଁ ଡାକଲି କି ଆଏ ପାସ୍ତା ଟିକେ ଖାଇଦେବୁ ବେଲାକେ ସେଟା ଆସିଛି। ସ୍ନେହା, ଆ ତୁଇ ବି। ବାବୁ, ବେବି, ପାସ୍ତା ଖାଇବୁ? କାଣା ଖାଇବୁ? ଆଇଫୋନ ବି ଦଉଛେ। ଏ ଦେ ଫୋନ ଆଣିଛି, ଆ ତୁଇ ବି। ଜଲଦି ଜଲଦି ଖା ବାବୁ, ଜଲଦି ଖା, କାମ କର୍ମା। ମାମା, କାୟା ଜାଣିଛ? ଜଲଦି ସାର୍। ମାମା, ଆପଣ ଦେ ଦେ। ଜଲଦି ଜଲଦି। ଖାଇଲୁ ବେବି? ଆଁ କର, ଆଁ କର ଜଲଦି। ଏଇ, ସିଧା ବାଟେ ବାଟେ ଯା। ଏନେ କାଜେ ମିଶା ସଜା ହେଲ, ଫେର୍ ମାର୍ ଖାଇବ ଏନୁ। ଏଟା ଟିକେ ଫୁଟୁ ଭଲସେ। କଡ଼େଇ ବହୁତ ଛୋଟଟେ ତ ବହୁତଟେ ପାଣି ପରି ଲାଗୁଥିବା, ଲେକିନ୍ ବହୁତ ପାଣି ନାଇଁ ଦିଆ ହେଇ। ଲେକିନ୍ ଏଟା ଟିକେ ଭଲସେ ଫୁଟଲା ପରେ ଯାଇକି ତାର ଝୋଲ ଟିକେ ଗ୍ରେଭି ମୋଟା ହେବା। ଆମର୍ ପରଟା ଇନ ହେଇଗଲା।